ହାଇ ଫ୍ରେଣ୍ଡସ୍, ଏଟା ସକାଲୁ ସକାଲୁ ମୁଇଁ ଗାଧି ଗୁଧା କରି ସାରଲିନ, ନାସ୍ତା ପତର ସରିଗଲାନ, ଆଉ ସରିନି ହେ, ସରି ହେ। ଆଉ ନାସ୍ତା ବନଉଛେଁ ସେ ଗୁତି, ଏ ଗୁତି ମତେ ଟିକେ ହଡ଼ବଡ଼ି କାମ୍ ଥିଲା ତ ବେଲେ ଚକେଲ ଲେହେଟେଇ ଲେହେଟେଇ କରି ମୋର୍ ଯାହା ବି ବୁତା କାମ୍ ଥିଲା ମୁଇଁ କରୁଛେଁ। ଏଇଟା କାଲ୍ ଧୋଇଥିଲି ସବୁ ସୋଫା କଭର୍ ମାନକେ, ତ ଆଜକା ଏଟା ସବୁ ଫିଟିଂ ସେଟ୍ କରିଦଉଛେଁ। ଆଉ ତାର୍ ପରେ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ଲାଗ୍ସି। ଆଉ କାଣା ଗା? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ, ଆମେ ବି ବଢ଼ିଆ ଅଛୁଁ। ଆମର୍ ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ୱେଲକମ୍। ଆଜ୍ ହେଇଗଲାନ ସଟରଡେ ଆଉ ଶନିବାର, 27 ହେଇଗଲାନ। 27 ତାରିଖ ହେଇ ସାରଲାନ। ଆଉ ଇ ହେବା ଗୁରୁବାର ନୂଆଖାଇ ଅଛେ, ତାର୍ ପହଲେ ଗଣେଶ ପୂଜା ଆସବା, ତାର୍ ପଛେ ତିଜ, ତାର୍ ପହଲେ ତିଜ ଆସବା ନା, ତିଜ କି ତିଜା ଯେ କାଁଟେ ଗୁଟେ ହେବା। ତ ହେନ୍ତା ଏଛେନ୍ ତିହାର ବାହାର ପ୍ରୋଗ୍ରାମ, କାର୍ଯ୍ୟକ୍ରମ, ଫଙ୍କସନ୍ ଲାଗିଥିବା ନ। ତ ଆପଣମାନେ କାଁ କାଁଟା ସେଲିବ୍ରେଟ୍ କରସନ୍, କେନ୍ତା କେନ୍ତା ସେଲିବ୍ରେଟ୍ କରସନ୍ ଯେ ବତାବେ ଜରୁର, କମେଣ୍ଟ କରି କରି ବତାବେ ଜରୁର, ଠିକ୍ ଅଛେ। ଆମର୍ ତ ହେବା ହି ହେବା ନୂଆଖାଇ ଆଉ ଗଣେଶ ପୂଜା। ତ ଦେଖମା କାଁ କାଁଟା ହେବା ଯେ। ତ ନୂଆଖାଇ ଲାଗି ବୁତା କାମ ଅଲରେଡ଼ି, ଯେନ୍ କହୁଥିଲି ଆପଣମାନଙ୍କୁ, 80-90% ସରଲାନ। ଏସବୁ ଧୁଆ ମଜା ହେଇକରି, ଦେଖୁନ୍, ଫିକ୍ସ ହେଇଗଲାନ। ଏଟା ବି, ଏଟା ତାପନେ ମାନେ ଫିକ୍ସ କରିଛନ୍ ମୋର୍ ଶାଶୁ ମା ଘରେ। ଆଉ ଏନ୍ତି ଗୁତି ସିଢ଼ି ବି ପୁରା କମ୍ପ୍ଲିଟ୍ ହେଇଯାଇଛେ, କ୍ଲିନ୍ ହେଇକରି। ଏନ ବି ଯାହା ଯାହା ସାମାନ ରଖବାର କଥା ବାଥରୁମରେ, ଆଜକାଲ ଲାଇନ୍ ନାଇନ, ନାହେଲେ ଆପଣମାନଙ୍କୁ ବଢ଼ିଆ ସେ ବତେଇ ଦେଇଥାନ୍ତି। ତ ଏଟା ବି କମ୍ପ୍ଲିଟ୍ ହେଇଯାଇଛେ, କ୍ଲିନ୍ ଫ୍ଲିନ୍ କରି କରି। ଆଉ ମୋର୍ ରେକ୍ କେନ୍ତା ହେଇଛେ ଦେଖୁନ୍। ଏନ୍ତା ବର୍ତନକେ ଗୁଟେ ଥାକରେ ରଖୁଥିଲି ବର୍ତନ, ବାକି ସବୁ ତଲେ ଥିଲା। ଆଉ କିଛି କିଛିଟା ଇ ସ୍ଲାବ୍ ଉପରେ ଇନୁ ଥିଲା, ତ ଦୁଇଟା ଥାକ ଏଛେନ୍ ଆବରିଛେଁ ବର୍ତନ ଲାଗି, ଆଉ ଦୁଇଟା ଡବା ଲାଗି। ଆଉ ଯାହା କାମ ନା ଆସେ ସେ ଉପରେ ରଖିଦେଇଛେଁ, ଯେନ୍ଟା କାମ ନା ଆସେ ବୋଲିକରି। ଆଉ ଇ କର୍ଣ୍ଣରଟା ପାନି ବାଲା କର୍ଣ୍ଣର ହି ହେଇଯାଇଛେ। ଆଉ ଏନ ଗ୍ୟାସ୍ ସ୍ଲାବ୍ ଅଛେ। ଆଉ କାଣା ମହାପୁରୁ, ଦେଖୁନ୍, ଏଟା ସବୁ ଏଟା ପୁଛାପୁଛି କରି ପକେଇଛେଁ। ଡୋର୍ ଓର୍ ଏଟା ନାଇଁ ଛାଡ଼ଲା, ଏଟା କାଣା ପୁଟ୍ଟି କି କାଁଟା ଯେ ମୁଇଁ ବୁଝି ନା ପାରଲି, ନାଇଁ ଛାଡ଼ଲା। ଏଥିକି କଲିନ୍ ଦେଇକିରି ସାଫ୍ କରିଛେଁ। ଏଟା ବି ଦେଖୁନ୍ କେତନି ସାଫ୍ ହେଇଯାଇଛେ, ପୁରା ଏକଦମ ଦାଗ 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 ହେଇଯାଇଥିଲା, ବହୁତ ସାରା ଦାଗ ହେଇଯାଇଥିଲା। ତ ଏଛେନ୍ କମ୍ ସେ କମ୍ 70% ଏଟା କ୍ଲିନ୍ ହେଇଯାଇଛେ। ଏଇ ତାର୍ ପରେ ୱିଣ୍ଡୋ ବି ଯେ ଆପଣମାନଙ୍କୁ ଦେଖେଇଥିଲି ସାଫ୍ କଲା ବେଲେ, ତ ୱିଣ୍ଡୋ ଥି ସବୁ କୁଥି କଲର୍ ଲାଗିଯାଇଥିଲା, ସେଟା ବି ସାଫ୍ ହେଇଯାଇଛେ। ବେଡସିଟ୍ ଖାଲି ଚେଞ୍ଜ କରବାର ଅଛେ। ବେଡସିଟ୍ ବି ଧୁଇଦେଲିନ, ଯେନ୍ଟା ୟୁଜ୍ କରୁଥିଲି, ବେଡସିଟ୍ ଖାଲି ଚେଞ୍ଜ କରବାର ଅଛେ। ଏନେ କିଛି ସାମାନ ଅଛେ ଯେନ୍ଟା କି ୟୁଜ୍ ହେବା, ଏଟା ଆସବେ ବେଲେ ୟୁଜ୍ ହେବା। ଆଉ ତାର କେସିଓ ତ ଅଛେ, ମୋର୍ ଟ୍ରାଇପୋଡ୍ ସବୁଦିନ ଲାଗି ୟୁଜ୍ ହେବା। ଗୁଟେ ପାର୍ସଲଟେ ଅଛେ ଯେନ୍ଟା କି ଅନବକ୍ସିଂ ନିଆ ହୁଏ, ଆଉ ସେ ଉପରେ ରଖିଦେଇଛେଁ ଗୁଟେ ଯେନ୍ ଗ୍ରାଇଣ୍ଡର ଥି କିଛି କିଛି ଜାର୍ ମାଜିଛେ, ଦୁଇଟା ଜାର୍ ଅଛେ ହେଥି, ତ ସେଟା ଉପରେ ରଖିଦେଇଛେଁ। ଏଛେନ୍ ମହାପୁରୁ ସଫା କରାହେବା, ଯାହା ବି କପଡ଼ା ଲତା ଅଛେ ପହଲେ ଧୁଇକରି ଶୁଖେଇ ଦେସି। ମସ୍ତ ଖରା କରୁଛେ, କାଲିର ଗହମଟା ଫେର୍ ଆଜକା ଶୁଖାବାର୍କେ ଲାଗଲା। ତ ପହଲେ ହେ କାମକେ କରସି, ଜଲା ମଟା ଝର୍ରା ଆଉ ଇଟା ଗ୍ଲାସ୍ ପୁଛା ପୁଛି, ମହାପୁରୁ ଧୁଆ ଧୁଇଟା ତ ଶୁଖାବାର୍କେ ନାଇଁ ଲାଗେ, ଆରାମସେ ଘର୍ ଭିତରେ ହିଁ ମାଜି ଧୁଇକରି ଆରାମସେ ଶୁଖିଯିବା ପୁଛି ପୁଛା କରି। ତ ମୁଇଁ କପଡ଼ା ମାନକୁ ହିଟେଇ ଦେସି ଆଉ ଫଟାଫଟ ସାଫ୍ କରିକରି ରଖିଦେସି, ସାଫ୍ କରିକରି ଶୁଖେଇ ଦେମି, ରଖମି କାଏଁଟା ନା। ତ ଚାଲ। ତ ବୁତା କାମକେ ଯେତେବେଲେ ମୁହୁଁ ଥି କହିଦେବ ନା, ତ ମତଲବ 2 ମିନିଟ୍ ଥି ସବୁ ଖତମ୍ ହେଇଯାଏସି। ଆଉ ଲେକିନ୍ ଯେତେବେଲେ କରବ ହେତେବେଲେ ହିଁ ଜନା ପଡ଼୍ସି। ତ ମୁଇଁ ପୁରା 3 ଦିନର୍ ମୁହୁଁ ଥି, ବୁଧବାର ଯେଦିନେ ଆଇଲି ସେଦିନେ ତ ରୁମ୍କେ ହିଁ କମ୍ପ୍ଲିଟ୍ କଲି। ତାର୍ ପରେ ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, 4 ଦିନର୍ ମୁହୁଁ ଥି ପୁରା ଯେନ୍ ହିସାବରେ ମୋର୍ ବୁତା କାମ ପଡ଼ି ଯାଇଛେ ଯେ ନାଇଁ କହନ, ପୁରା ସବୁ କ୍ଲିନ୍ କରବାର୍ ପଡ଼ଲା। ଆଉ ନୂଆଖାଇ ଏନ୍ତା ଗୁଟେ ତିହାର୍ ଏ, ଯେ ବି ହଉନ୍, ଆମର୍ ଓଡ଼ିଶା ତ ଓଡ଼ିଶା, ପଶ୍ଚିମ ଓଡ଼ିଶା ତ ପଶ୍ଚିମ ଓଡ଼ିଶା, ଆମର୍ ଗାଁଟା ବର୍ଡର ଥି ଅଛେ ଆମର୍ ସରିଆଟା। ତ ଆମର୍ ଗାଁର୍ ଲୁକେ ବି ନୂଆଖାଇକେ ମାନସନ୍ ଆଉ ଏନ୍ତେ ବୁତା କାମ ମାନେ କରସନ୍ ବେଲେ, ସେଟା ସବୁ ଆଦତ୍ ହେଇଯାଇ ସାରିଛେ। ତ ମୋର୍ ବୁତା କାମ୍ ସବୁବେଲେ ଚଲୁଛେ ନ, ଆଉ କେତେବେଲେ କମ୍ପ୍ଲିଟ୍ ନାଇଁ ହେବାର୍, କେତେବେଲେ ସେଟା କମ୍ପ୍ଲିଟ୍ ହେବା ଯେ କେଜାନେ। ଯେତେବେଲେ କାମ୍ କମ୍ପ୍ଲିଟ୍ ହେଇଯିବା ନା, ତାର୍ ପରେ ଫେର୍ ନେକ୍ସଟ ବାଲା ଦୁସରା ନୂଆ ନୂଆ ବୁତା ମାନେ ବାହାରି ଯିବା, ମୁଇଁ ବଢ଼ିଆ ସେ ଜାନିଛେଁ। ତ ହେନ୍ତା ହେସି ମୋର୍ ସାଙ୍ଗେ, ଆଉ ମୁଇଁ କାଁ କରମି କହୁନ୍? ତ ଆଗକେ ଗୁଟେ ଗୁଡ୍ ନ୍ୟୁଜ୍ଟେ ଦେବାର୍ ଅଛେ ଆପଣମାନକେ, ତ ସେ ଗୁଡ୍ ନ୍ୟୁଜ୍କେ ଆପଣମାନେ ଶୁନୁନ୍, ଦେଖୁନ୍, ଏନ୍ଜୟ କରୁନ୍, ଭଲ୍ ଲାଗଲା ଲାଇକ୍ଟେ ଜରୁର କରବେ। ଆଚ୍ଛା, କିନି ଅଚାନକ ସେ 1:30 ବଜେ ଫୋନ୍ କଲେ କି ମୁଇଁ ଝାରସୁଗୁଡ଼ା ପହଞ୍ଚି ଆଇଲିନ କହିକିରି। ତ ଆମର୍ କୁନୁଆ ଫାଇନାଲି ଆସୁଛନ୍। ତ ମୁଇଁ ସଣ୍ଡେ ଆସବେ, ସଣ୍ଡେ ଆସବେ କହିକିରି ସଣ୍ଡେର ହିସାବରେ ଥିଲି। ମୋର୍ ଆଧା ବୁତା ବି କମ୍ପ୍ଲିଟ୍ ନି ହୁଏ, ବହୁତ ସାରା ବୁତା ବଚିଛେ। ଅଧା ବୁତା ଗଲା ମହାପୁରୁ ମାନଙ୍କର ବୁତା। ତ ଆମର୍ ମୁନୁଷ୍ ମାନଙ୍କରଟା ହେଇଛେ, ମହାପୁରୁ ମାନଙ୍କରଟା ସବୁ ବଚିଛେ। ଆଜକା ସକାଲୁ 8 ବଜେନୁ ଲାଇନ୍ ନାଇନ ଯେ ଏଛେନ୍ ପରେ 3 ବଜେ ଆସ୍ବା। ଟାଇମ୍ କେତେ ହେଲାନ କହେମି? 2:50 ହେଲାନ, ଆଉ ନିନ୍ଦ ବି ନା ପଡ଼ବାର୍, ଏତ୍କି ଗରମ ଲାଗୁଛେ ବାପରେ। କେତନି କେତେ ଖରା କରୁଛେ, ପୁରା ଭପକି ଯାଉଛେ ଘରଟା ପୁରା। ଘାଏ ଢଲକେତି ବାଗି ନା ଲାଗ୍ବାର୍। ତ ଅନେକ ଘାଏ ଧୁକଲି ଧୁକଲି ଆଉ ଘାଏ ରହ ରେ ବାବା କହିଲି। ମୋର୍ ଚେହେରା ମୁନ୍ଦ୍ରା ଦେଖୁନ୍, ଏମାନେ ଆସୁଛନ୍ ବୋଲିକି ତୈୟାର ହେଇକିରି ଥିତି କାନା, କେନ୍ତା ଦିଶୁଛେ ମୁଇଁ, ଗରମ ଥି ପୁରା କେନ୍ତା ଲାଗି ଯାଉଛେ ବାବା। ଲାଇନ୍ ଯେତେବେଲେ ଆଏବା, ପଙ୍ଖା ଘାଏ ଚଲବା 10 ମିନିଟ୍ ବେଲେ ଯାଇକିରି ସୁକୁନ୍ ମିଲବା। ତ ଏଛେନ୍ ଲାଇନ୍ ନାଇନ ବୋଲିକିରି ପାନି ବି ନାଇନ, ବହୁତ ସାରା ପାନି, ମତଲବ, ଇଭିନିଂରେ ଆସ୍ବା କି ନା ଆସ୍ବା ପାନି 4 ବଜେ ବି କିଏ ଜାନିଛେ। ତ ମୁଇଁ ହେଥିଲାଗି ନା ମାଜି, ମାଜବାର୍ ଥିଲା ଆଜକା ମତେ ପୀତାମ୍ବରୀ ପାଉଡରରେ। ମୁଇଁ ପୀତାମ୍ବରୀ ପାଉଡର ଘରୁ ଧରିକିରି ଆଇଛେଁ ଏଇଥର। ଆପଣଙ୍କୁ ବତାମି ବି, ଯେତେବେଲେ ମୁଇଁ ମୋର୍ କାମ୍ କରମି ହେତେବେଲେ ଆପଣମାନଙ୍କୁ ବତାମି। ତ ଇ ଶୋଇ ଯାଇଛେ, ମୁଇଁ ବି ଏଇଟା ନା ଉଠେଇଲେ କେ ଲାଗୁଛେ, କେତେବେଲେ ଉଠବା ଆଜି। ଯଦି ସେମାନେ ଆସିଯିବେ ବୋଲେ ତ ଠିକ୍, ଆଉ ନା ଆସିବେ ବୋଲେ ଆସିକି ଇ ଉଠାବେ, ଯେନ୍ତାକି ପିଛଲା ବାଲା ଭ୍ଲଗ୍ ଥି ଆପଣମାନେ ଦେଖିଥିଲେ, ପିଛଲେ ଟାଇମ୍ରେ ଆସିକିରି ଉଠେଇଥିଲେ ହେନ୍ତା। ଦେଖମା ତାର୍ କାଣା ହେବା ରିଏକ୍ସନ୍। ବାକି ସେ ଜାନି ସାରିଲାନ ଆଉଛନ୍ ବୋଲିକିରି। ଏତ୍କି ବେଲେ ତକ୍ ନା ଜାନିଥି, ମୁଇଁ ବି ନା ଜାନିଥି। ତ ମୁଇଁ ଭାବୁଥିଲି, ମତଲବ, ସଟରଡେ, ଆଜ୍ ସଟରଡେ ଦିନେ ରାତି ଚଢ଼ବେ ଆଉ ସଣ୍ଡେ ଦିନେ ପହଞ୍ଚିବେ କହିକିରି। ତ ସେ ଶୁକ୍ରବାର ଦିନ ଚଢ଼ି ସାରିଲେନ, ଆଜକା ଶନିବାର ଦିନେ। ଏଛେନ୍ ରାତିକା, ରାତି ନାଇଁ, ବେଲବୁଡ଼ା ଆଜ୍ 4:30, 5 ବଜେ ପହଞ୍ଚି ଯିବେ। ତ ଚାଲୁନ୍ ଦେଖମା ଆଇଲେ କାଣା ହେବା ଯେ। ତ ଏଛେନ୍ 4 ବଜେ ଲାଇନ୍ ଆସି ସାରିଲାନ, ମୁଇଁ ଘରେ ବସଲି ଆଉ ଫ୍ରେଶ୍ ଫ୍ରେଶ୍ ବି ହେଇଯାଇଛେଁ, କଙ୍ଗି ଭଙ୍ଗି କରି ପକାଇଛେଁ। ଗୁଟେ ମହାପୁରୁକେ ମାଜିଛେଁ ଦେଖୁନ୍, ତ ଟିକେ କ୍ଲିନ୍ ଦିଶୁଛନ୍, ଫିର୍ ସେ ଆଚ୍ଛା ସେ ମାଜମି ଏମାନଙ୍କୁ। ଦେଖମା ଏତକର୍ ହାଲତ କେନ୍ତା ଥିବା ଯେ। ଏନ୍ତା ତ ଅଛନ୍। ମାଜି ମୁଜା ସକଲା ଫେର୍ ଆପଣମାନେ ଦେଖବେ, ତାକୁ ମାଜିଲି ମୁଇଁ। ବନେ କ୍ଲିନ୍ ଦିଶୁଛନ୍ ନା? ସବୁ ମଢ଼େଇଛେଁ ଖାଲି ମାଜମି ବୋଲିକିରି। ଏଇଟା ଯେନ୍ତାକେ ସେନ୍ତା ଅଛେ। ଏକ ସାଲ୍ ହେଇଗଲା ସାରିନ୍ ତାକୁ। ତ ଏଇ ବୁତାଟା ମୋର୍ ରହି ହେଇଯାଇଛେ। ଦେଖୁନ୍, 4:30 ହେଲାନ ଆଉ ଆସି ସାରିଲେନ ତାର୍ ପାପା। ତ ସାମାନ ପତରକେ ପହଲେ ଦେଖେଇ ଦେଇଛି, ତାରପରେ ଫ୍ରେଶ୍ ହେଲେ ତାକୁ ବି ଆପଣମାନଙ୍କର ସାଙ୍ଗେ ଭେଟ୍ କରେଇଦେମି। ଏ ବୋ। ବାବୁ ରେ। ବାବୁ। ବାବୁ। କଣ ଏଟା? କଣ ଏଟା? କଣ ରେ? କଣ ଏଟା? ହାଁ? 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 କଣ ନେ? କଣ ଏଟା? କଣ ଏଟା? ବାବୁ? ଏ? କଣ ଏଟା? ହାଁ? ହାତ ଦେ ଟିକେ। ନିଆ ସେଗା। କଣ ଏଟା? ହାଁ? କଣ ଏଟା? କଣ? ପାପା। ହଁ, ପାପା, पापा को ढूंढ रहा था ना बेटा। हाँ, जूता है बेटे, जूता है, जूता है। तब खोलेंगे, ठीक है? आपका पैंट शर्ट नया वाला खोलेंगे। आओ, बोलो, बोलो, बोलो। इधर दे, अनय। कौन आया बेटा? हाँ। कहाँ गए थे? कहाँ गए थे पापा? कहाँ गए थे? ଝାରସୁଗୁଡ଼ା, ଝାରଖଣ୍ଡ କେତେ ନା ଗୋଟେ। ବାବୁ ନା ବହୁତ ଦିନ ଦେଖଲା ବାଦ ଏନ୍ତେ ଇନ ହେଇଯାଏସି, ଇମୋସନାଲ୍ ହେଇଯାଏସି। ମତେ ଇମୋସନାଲ୍ ବୋଇଲେ ସେ ନା ଲାଗେ, ତାକେ ଇମୋସନାଲ୍ ଲାଗିଯାଏସି। ତ କେନ୍ତା କରବ, ଛୁଆମାନଙ୍କର ହେନ୍ତେ ତ ପ୍ୟାର୍ ହେ ପେରେଣ୍ଟସ୍ ମାନଙ୍କର ସାଙ୍ଗେ। ତ ଏଛେନ୍ ଯାକ ନା ସେ ନାଇଁ ଛାଡ଼ବାର୍ ତେଲ୍। ଏଛେନ୍ ଯେତେବେଲେ ମୁଇଁ ଭିଡ଼ିଓ ଏଡ଼ିଟ୍ କରୁଛେଁ, ନେକ୍ସଟ ଡେ ହିଁ ଭିଡ଼ିଓ ଏଡ଼ିଟ୍ କରୁଛେଁ, ବୋଇଲେ ସେ ଏଛେନ୍ 2-4 ଦିନ ବିଲକୁଲ ବି ନାଇଁ ଛାଡ଼ି ତାର୍ ପାପାକେ, ଏନ୍ତା କରସି। ତ ତାର୍ ଲାଗି ନୂଆ ସାର୍ଟଟେ ଆନିଥିଲି। ତ ଅନଲାଇନ୍ ବାଲା ଥିଲା, ମୁଇଁ କହିଲି କଲର୍ ମସ୍ତ ଦିଶୁଛେ, ଏଥିର୍ ପ୍ରିଣ୍ଟଟା ଟିକେ ଭଲ୍ ନାଇଁ ନା କହିଲି ବୋଇଲେ, କେନ୍ତା କରବ, ଅନଲାଇନ୍ ଥି ଭଲ୍ ଦିଶୁଥିଲା, ମଗେଇ ପକାଲି ବୋଇଲେ ଏନ୍ତା ହେଇଗଲା, ଏନ୍ତା ଆସିଛେ କହିଲି ବୋଇଲେ ଠିକ୍ ଅଛେ, ଚଲୋ, ଯେନ୍ତା ହେଲେ ଚଲବା ନ କହିଲି। ତ ଚାଲୁନ୍, ଆଜିର ବ୍ଲଗ୍ଟା ଏତ୍କି ନ ଥିଲା, କାଲକେ ଫେର୍ ଦେଖା ହେମା ନୂଆ ନେକ୍ସଟ ଆଉ ଫ୍ରେଶ୍ ବ୍ଲଗ୍ ସାଙ୍ଗେ, ତାର୍ ପାପା ବାଲା ବ୍ଲଗ୍ ସାଙ୍ଗେ ନା। ତ ଚାଲୁନ୍, bye bye, take care, see you, ଭଲସେ ଥିବେ, ଆମର ଭିଡ଼ିଓ ଦେଖୁଥିବେ।